ଫଳରେ ବାବୁରେ ଅନ୍ଧ ହେଇଯିମା, ଆମର ନୟନ, ଆମର ଜ୍ଞାନ ରୂପକ ଯଦି ଅନ୍ଧ ହେଇଗଲା, ବାବୁରେ ଆମକୁ କେନ୍ସି ବୁଦ୍ଧି ବାଟ ନାଇଁ ଦିଶେ ରେ ବାବୁ। ତ ତେଣୁକରି ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ଆଜ୍ଞା, ସୁନ୍ଦର କଥା ପଦେ ନ ଖାଲି ଶୁନିଥାଉଁ, ମନେ ରଖିଥିବେ, ଅହଙ୍କାରୀ ଅଳ୍ପ ଦିନେ ନାଶ। ତ୍ରେତୟା ଯୁଗରେ ଗୋଟେ ରାଜାଟେ ଥିଲେ। ହଁ। ସେ କେନ୍ତା ରାଜାଟେ? ହଁ। ସେ ବୀରାଧି ବୀରବର। ଆଚ୍ଛା, ଆଚ୍ଛା। ସେ ତ୍ରିଭୁବନ ବିଜୟୀ। ହଁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପୁରକେ ଯିଏ ଜିଣିକି ରଖିଛି, ହଁ, ରଖିଥିଲେ, ହଁ। ସେ କିଏ? ସେ ହଉଛନ୍ତି ଲଙ୍କାର ରାଜା ହଉଛନ୍ତି ରାବଣ। ଆଚ୍ଛା, ଆଚ୍ଛା। ରାବଣ ଯେତେବେଳେ ତପସ୍ୟା କଲା, ହଁ, ବ୍ରହ୍ମା ବର ଦେଇଥିଲେ ତାଙ୍କୁ କେତେ ବର୍ଷ? ବାବୁରେ, 56 ଗଣ୍ଡା ଯୁଗ ତୋର ଆୟୁଷ ହେଲା ବଇଲେ। ବାବୁରେ, ତ 56 ଗଣ୍ଡା ଯୁଗ ଆୟୁଷ ଥିଲା ତାର। ହଁ, ହଁ। ହେଲେ ରାବଣକୁ ଯେତେବେଳେ ରାମଚନ୍ଦ୍ର ଭଗବାନ ବ୍ରହ୍ମଶରରେ ମାରିକିରି ମାରିଦେଲେ, ହଁ। ବାବୁରେ, ସେ ସମୟରେ ରାବଣର ବୟସ କେତେ ଥିଲା? କେତେ ଥିଲା? 14 ଗଣ୍ଡା ଯୁଗ ଥିଲା। ହଁ। 14 ଗଣ୍ଡା ଯୁଗ କେବଳ ସେ ଭୋଗ କରିଥିଲା। ହଁ। ତାର 56 ଗଣ୍ଡା ଯୁଗରୁ 14 ଗଣ୍ଡା ଯୁଗ କେବଳ ଭୋଗ କରିଥିଲା। ହେଲେ ଆର୍ 42 ଗଣ୍ଡା ଯୁଗ କାହିଁ ଗଲା? ତାର ଆୟୁଷ କାହିଁ ଗଲା? ହଁ। ଇଆଡ଼େ ଜଗନ୍ନାଥ ଦାସ ଲେଖୁଛନ୍ କାଁ ବୋଲିକିରି? କାଁ ବୋଲେ? ଦଣ୍ଡେ ନିମିଷେ ଥିଲେ ପ୍ରାଣ, ଆର୍ ନେଇ ନ ପାରେ ତାକୁ ଯମ, ଛୁଇଁ ନ ପାରେ ତାକୁ ଯମ। ହଁ। ଯଦି ମିନିଟେ ବି ଆୟୁଷ ଅଛେ, ହଁ, ଦଣ୍ଡେ ବି ଆୟୁଷ ଅଛେ, ହଁ, ତାହେଲେ ଯମ ଛୁଇଁ ନାଇଁ ପାରେ, ଯମ ନେଇ ନାଇଁ ପାରେ, ବା ତାର ମୃତ୍ୟୁ ନାଇଁ ହୁଏ। ଯଦି ରାବଣର ଯଦି 42 ଗଣ୍ଡା ଯୁଗ ଆହୁରି ବାକି ଥିଲା, ହଁ, ବାବୁରେ, ହଁ, ତ ତାର ମୃତ୍ୟୁ କେନ୍ତା କରି ହେଇଗଲା? ବାବୁରେ, ତେଣୁକରି ଅହଙ୍କାରୀ ଅଳ୍ପ ଦିନେ ନାଶ। ଆଜ୍ଞା ମାନେ, ପାଞ୍ଚଟା ଦୋଷ ଯିଏ କରେ, ତାର ଆୟୁଷ ଥାଉଁ ଥାଉଁ ମରିଯାଏ। ପର ନାରୀ, ପର ଧନ, ପର ଅହଙ୍କାର, ବାବୁରେ। ତ ତେଣୁକରି ନାରୀ ହତ୍ୟା, ଶିଶୁ ହତ୍ୟା, ଇ ପାଞ୍ଚଟା ଦୋଷ ଯିଏ କରେ ଆଜ୍ଞା, ବାବୁରେ, ତାର କାଣା ହେଇଛେ? ବାବୁରେ, ଆୟୁଷ ଥାଉଁ ଥାଉଁ ସେ ଅନ୍ଧ, ବାବୁରେ, ଆୟୁଷ ଥାଉଁ ଥାଉଁ ତାର ମୃତ୍ୟୁ ହେଇଯାଏ ରେ ବାବୁ। ତେଣୁକରି ଆଜ୍ଞା ମାନେ, କାହାର କୂଟ କପଟ ହିଂସା ନ ରଖି, କର୍ମ ଫଳେ ସେବ ତୁମ ପାଦ କମଳେ ବୋଇଲେ ଭଗବାନ। ତ ହିଂସା ଅହଙ୍କାର ଛାଡ଼ିକରି ଭଗବାନଙ୍କ ଚରଣାରବିନ୍ଦରେ ମନ ପ୍ରାଣ ରଖିଦେବୁ। ତାର ତଲକେ କାଣା ଅଛେ ବାବୁରେ? କାଣା ଅଛେ? ତାର ତଲେ କାଣା ଅଛେ? ଆଜ୍ଞା, କେନ୍ତା ବତରେ? କେନ୍ତା ବତରେ? ଆଜ୍ଞା, ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମ। ଏ ମହାମାନୀ ଦୁର୍ଯ୍ୟୋଧନ ରେ, ଏ ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମ। ଆରେ ଅହଙ୍କାର ପାଇଁ ହେଲା ନାଶ ରେ ମୂଢ଼ ମାନସ। ମହାଭାରତେ ଆଗୋ ମହାଭାରତରେ ବଂଶ ନାଶ ରେ ମୂଢ଼ ମାନସ। ଏ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ବାବୁରେ, ମହାମାନୀ ଦୁର୍ଯ୍ୟୋଧନ ଆର୍ ଚାଲିଗଲେ ଫୁଟେ ପଦ୍ମ। ସେ ଯୋଉ ଚାଲିଗଲେ, ତାର ପଦ୍ମ ଫୁଲ ଫୁଟି ଯାଉଥିଲା। ବାବୁରେ, ଅନେକ ପ୍ରକାର ପଦ୍ମ ଅଛି। ବିଷ୍ଣୁ ଗୁଟେ ପଦ୍ମ ଧରିଛନ୍, ବ୍ରହ୍ମା ଗୁଟେ ପଦ୍ମରୁ ଜନ୍ମ ହେଲେ। ବାବୁରେ, ତାପରେ, ବାବୁରେ, ଦୁର୍ଯ୍ୟୋଧନର ସ୍କନ୍ଧରେ ମାତା ଲକ୍ଷ୍ମୀ ବସବାସ କରନ୍। ଦୁର୍ଯ୍ୟୋଧନ ଚାଲିଗଲେ ଗୁଟେ ପଦ୍ମ ଫୁଲ ଫୁଟେ ଏବଂ ପୁଷ୍କରିଣୀରେ ଗୁଟେ ପଦ୍ମ ଫୁଲ ଫୁଟେ। ଅନେକ ପ୍ରକାର ନାମ ଅଛି ପଦ୍ମର ନାମ ଗୁଡାକ। ତ ତେଣୁକରି ସେ ସାଡ଼କେ ଆମେ ନାଇଁ ଯାଉନା। ବାବୁରେ, ହେଲେ ଏଡ଼େ ବଡ଼ ତାର ମାନେ ଭାଗ୍ୟଶାଳୀ, ଯାହାର ସ୍କନ୍ଧରେ ଲକ୍ଷ୍ମୀ ମାତା ବିରାଜମାନ କରିଛନ୍। ଯିଏ ଚାଲିଗଲା ପଦ୍ମ ଫୁଲ ଫୁଟି ଯାଏ। ଯାହାର ଇଙ୍ଗିତରେ ସାରା ସୃଷ୍ଟି ବାବୁରେ ଆତଯାତ ହୁଏ। ସେ କେଡ଼େ ବଡ଼ ମହାମାନୀ ଦୁର୍ଯ୍ୟୋଧନ ଥିଲା। ହେଲେ ସେ ବି ଆଜ୍ଞା ଅହଙ୍କାର ପାଇଁ ତାର ବଂଶନାଶ ହେଇଗଲା ଆଜ୍ଞା ମାନେ। ତେଣୁକରି କେହି କାହାର ପ୍ରତି ଅସମ୍ମାନ, ବାବୁରେ ହିଂସା, ବାବୁରେ କୂଟ କପଟ ନାଇଁ ରଖିବେ। ଭଗବାନଙ୍କୁ ଟିକେ ଧ୍ୟାନ ରଖିଥିବେ ବୋଲେ ବାବୁ, ଆମେ ମାନବ ଜନ୍ମରୁ ମୁକ୍ତି ପାଇଯିମା। ତେଣୁକରି ସେହି ଭଗବାନ କୃଷ୍ଣ, ସେ କୃଷ୍ଣଙ୍କର ଲୀଳା ଟିକେ ଆଜି ଆରମ୍ଭ କରବା। ହରି କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ଇରି ସେ କାଳି ଦଳକ। ହରି କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ ଇରି ସେ କାଳି ଦଳକ। ଆର୍ କଂସ ଅଷ୍ଟମଲ୍ଲ ହସ୍ତି ନାଶକ। ବାବୁରେ, କଂସ ଅଷ୍ଟମଲ୍ଲ ହସ୍ତି ନାଶକ। ଆର୍ କଳ୍ପ ଯୋଗୀଙ୍କ ହୃଦୟ ଗ୍ରାହକ କରନ୍ତି ଚିନ୍ତନ। ସେ କାମିନୀ ରାଧିକା ସଙ୍ଗ ପାଇ ଏକା ନାରାୟଣ, ନାରାୟଣ। ମତେ କାମ କଲାନି କଣ୍ଟକ, ମତେ କାମ କଲାନି କଣ୍ଟକ ନାରାୟଣ ହୋ। ବାବରେ, କଂସ ଭଗ୍ନୀ ସୁତ ଗୋପୀ ନାୟକ କଂସ ଐରି ସେ କାଳୀ ଦଳକ। କଂସର ଭଗ୍ନୀ ହେଲେ ଦେବକୀ, ଦେବକୀଙ୍କର ସୁତ ହେଉଛନ୍ତି କୃଷ୍ଣ ଭଗବାନ। କଂସ ଭଗ୍ନୀ ସୁତ ଗୋପୀ ନାୟକ, ଗୋପୀମାନଙ୍କର ନାୟକ ହେଉଛନ୍ତି କୃଷ୍ଣ ଭଗବାନ। ହଁ। ଆଜି ତାଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ହେଲେ ରାଧା ମାଇ ଆଇଥିଲେ, ତାଙ୍କର ନାଁ କାଁ ଟିକେ କହିଛନ୍? ହଁ। ଆମର ନାଁ କାଁ ପଦେ ହେଲେ ତ କହେମା। ବାବରେ, କେନ୍ତା ମାତ୍ରେ? ହେ ମୁଇଁ ତ ଭକ୍ତର ମନ, ହେ ମୁଇଁ ତ ଭକ୍ତର ଧନ, ହେ ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବରେ ଭକ୍ତ। ହଁ। ତ କେନ୍ତା ବତରା ଯିମା? ହଁ। ଟିକେ ଧୀରେ ଧୀରେ। ହଁ। ବାବରେ, କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ବାବରେ, କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ହେ ମାରିବି ଶକଟା ତୃଣା ଅର୍ଘା ବକା। ମାରିବି ପୁତନା ଅର୍ଘା ବକା ତୃଣା। ମାରିବି ଶକଟାରେ ତୃଣା ଅର୍ଘା ବକା। ଭାରା କରିବି ହରଣ। କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ମୁଇଁ ତ କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ବାବରେ ଭକ୍ତ! ଟପା ଟୁପି ନାଇଁ ଦେ ବାବୁରେ, ଟପା ନାଇଁ ଦେ। ବିନା ଟପାରେ ବଜା ଦେଖିବୁ କେନ୍ତା। ଇଟା କେତେ ଦିନର ଗୀତ ଜାନିଛେ ତ? ହଁ। ଇଟା ବାବୁରେ, ଆଜି କିଛି ନାଇଁ ହେଲେ ବି, ଆଜି ଇ ଗୀତକେ, ବାବୁରେ, 15 ବର୍ଷ ଖଣ୍ଡେ ହେଇଯିବାନ। ହଁ। ଇ ଗୀତକେ ଆମର ଚ୍ୟାଲେଞ୍ଜ ଯେନ୍ଟା ବାହାରିଥିଲା, ସେ ଚ୍ୟାଲେଞ୍ଜ ଦଳର ଗୀତ ଇଟା ପଦେ। ବହୁତ ପୁରୁଣା ଗୀତଟେ। ହଁ। ବାବୁରେ, କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ବାବରେ, କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ମାରିବି ଶକଟା ତୃଣା ଅର୍ଘା ବକା, ମାରିବି ଶକଟାରେ ତୃଣା ଅର୍ଘା ବକା, ଭାରା କରିବି ହରଣ। ମୁଇଁ ତ କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ଆରେ ଯହୁଁ ଅସୁରେ ହେଲେ ପ୍ରବଳ, ଦେବୀ ଗୁହାରି କଲେ ମୋ ଠାର। ଯହୁଁ ଅସୁରେ ହେଲେ ପ୍ରବଳ, ଦେବୀ ଗୁହାରି କଲେ ମୋ ଠାର। ନାନା ରତ୍ନମାନ ମୋଦେ ଖଞ୍ଜିଣ, ନାନା ରତ୍ନମାନ ମୋଦେ ଖଞ୍ଜିଣ। ଗୋପେ ପେଶିଲେ ବହନ, ଗୋପେ ପେଶିଲେ ବହନ। କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। କଂସ ନିଧନେ ରାଧା ରମଣେ ମୁଇଁ ତ ମଥୁରାରେ ଜନମ। ତାପରେ, ତାପରେ କାଣା ହେଲା? ତାକୁ ଦେବକୀ ଗର୍ଭରୁ ମୁଇଁ ଜନ୍ମ ହୋଇ, ଜନ୍ମ ହୋଇ ଯଶୋଦା ଦେବୀ ମୋଟେ ପାଳଇ, ଯଶୋଦା ଦେବୀ ମୋଟେ ପାଳଇ। ବାବୁରେ, ଦେବକୀ ଗର୍ଭରୁ ଭଗବାନ ଜନ୍ମ ହେଲେ। ବାବୁରେ, ମଥୁରାରେ, ବନ୍ଦିଶାଳରେ ଏବଂ ଗୁପ୍ତ ଭାବରେ, ଗୁପ୍ତ ଭାବରେ ବାବୁରେ ବସୁଦେବ ନେଇକରି ମା ଯଶୋଦାଙ୍କର କୋଳରେ ଶୁଆଇ ଦେଲେ। ବିଜୁଳି କନ୍ୟା ଧରି ବାହୁଡ଼ିଲେ। ପହିଲା ସକାଳ ଶୁଣ ସଜନୀ, ଦେଖି ଚକିତ ହେଲେ ନନ୍ଦରାଣୀ, ମୋ କାନ୍ଦି କମ୍ପିଲା ପୁଣି। ଆର୍ ସର୍ବ ଗୋପନଗର ଗୋପିକା ଯେତେକ ଧାଇଁ ଆସିଲେ ଶୁଣି। ମତେ କେଡ଼େ ସୁନ୍ଦର ଭାବେ ନେଇଗଲେ ମା ଯଶୋଦା ଠାନକେ। ଆର୍ ମୋର ମା ଯଶୋଦା ମତେ ବାବୁରେ ପାଳନ କରୁଥିଲା। ତାର ଭଲିଆ ମାଟେ ମୁଇଁ ପାମି କାଏ ରେ ବାବୁ? ତ ତେଣୁ କରି, ଆରେ ଶିରେ ଶିଖି ମତେ କେନ୍ତା ବେଶ କରିଦେଲା। କେନ୍ତା କରିଦେଲା? ଆରେ ଶିରେ ଶିଖି ଚୂଳ କି ମଞ୍ଜୁଳ, ଜକ ଜକ କରିବ ସ୍ୱର୍ଣ୍ଣହାର। ଶିରେ ଶିଖି ଚୂଳ କି ମଞ୍ଜୁଳ, ରୁଣ ଝୁଣ ବାଜେ, ରୁଣ ଝୁଣ ବାଜେ, ରୁଣ ଝୁଣ ବାଜେ ନୂପୁର। ଏ ଦେଖିଲେ ସେ ବେଶରେ ପାପ ହେବ ଧ୍ୱଂସ, ଦେଖିଲେ ସେ ବେଶ ପାପ ହେବ ଧ୍ୱଂସ। ଭଣେ ଅଧମ ବିପିନ, ଭଣେ ଅଧମ ବିପିନ, କଂସ ନିଧନେ ରାଧା ରମଣେ ଭୂତ ମଥୁରାରେ ଜନମ। ବାବୁରେ, କଂସ ନିଧନେ ରାଧା ରମଣେ ଭୂତ ମଥୁରାରେ ଜନମ। ସେହି କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ, ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ, ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆର୍ ଦହିଲା ଅନଙ୍ଗ ନହେଲା ସହି। ବାବୁରେ, ଦହିଲା ଅନଙ୍ଗ ନହେଲା ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମର୍ତ୍ତକେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ। ଆଜି କିପରି ପାଇବି ରାୟେ, ଆଜି କିପରି ପାଇବି ରାୟେ ନାରାୟଣ ହୋ। ବାବୁରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ବାବୁରେ, ମୋର କାମ ହେଲା ଗାଦା ମୁରୁ ଚରାବାରଟା। ଆଜି ଗାଦା ମୁରୁ ଚରି ଗଲା ବେଲକେ ଏନ୍ତା ବତରେ ସୁନ୍ଦରୀ ମୁହିଁ, ମୋର ରାଧା ମାଇ, ବାବୁରେ, ମୋର ଧାର ମୁହିଁ ରାଧା ମାଇକେ ମୁଇଁ ଦେଖି ପକେଇଛେଁ। ହେ ରାଧା ମାଇକେ ଦେଖିଦେଲା ବେଲୁ ମୋର ମନଟା ଠିକ୍ ନାଇଁ ନ ରେ ବାବୁ। ଏ ବା, କେନ୍ତା ହେଇଛେ? ମୁଇଁ ହେ ରାଧା ମାଇକେ କେନ୍ତା କଲେ ଯାଇକରି ପାଇ ପାରମି ବୋଲୁଛେଁ? କେନ୍ତା କରି ବୋଲଛୁ? ହଁ, ହଁ। ସେ ସଜନୀକେ ଡାକି ଦେ ତୁ କାଁ ବୋଲଛେଁ। କେନ୍ ସଜନୀକେ? ସେ ଉଦ୍ଧବର ମାକେ। ଓହୋ, ସେ ଦୂତୀକେ ତା? ହଁ, ହଁ। ଦୂତୀକେ ଡାକଲେ ମତେ ଆନିଦେବେ ତା? ସେମାନଙ୍କର ଦ୍ୱାରେ ହେବା। ହେନ୍ତା କାଁ? ହଁ, ହଁ। ତୋର ଦ୍ୱାରା ଟିକେ ହେବା କାଁ ବୋଲୁଥିଲି ଯେ। ତୋର ଦ୍ୱାରେ ହେଲେ। ତୋର ଦ୍ୱାର ଟିକେ ଛୋଟ ଅଛେ ବୋଲତା। ଓହୋ। ବାବୁରେ, ହଁ। ତାହେଲେ ମୁଇଁ ଦୂତୀକେ ଡାକବାକେ ପଡବା। ତାକୁ ହେ ମୋର ରାଧା ମାହିକେ ମୁଇଁ ଦେଖଲା ବେଲୁ। ବାବୁରେ, ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନା, ଆସରେ ମୋର ନବ ନବୀନା। ଆସରେ ମୋର ବିଦୁ ବଦନା। ଦେଖ, ଆମର ଦୂତୀ ଆସୁଛନ୍ କାଁ ଯେ? ଦୂତୀ। ହଁ, ହଁ। ନେଲେ ବା। ଏ ଯେ ଇଆଡ଼େ ଗୁଟେ ଦୂତୀ ଅଛନ୍ ଯେ ଭେଁ। ହଁ। ଆଁ? ସେ ଦୂତୀ ନାଇଁ ଆସଲେ, ଇ ଦୂତୀ ଆଲେ ବି ଆଜି କାମ ଚଲିଯିବା। ଚଲତା। ହଁ। ଯେନ୍ତା କରି ହେଲେ ବି କାମ ଚଲତା। ହଁ, ହଁ। ହଁ। ଆଗୋ ରାଧା ମାହିକେ ମୁଇଁ ଦେଖଲା ବେଲୁ। ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଟେକିଲି ମା'କେ ମୁଇଁ ଟେକଲା ବେଲୁ। ହେ ମୋର୍ ଫୁଲ୍ ପିନ୍ଧିକେ ମୁଇଁ ଦେଖଲା ବେଲୁ। ହେ ମୋର୍ ରାଧା ମାଇକେ ମୁଇଁ ଦେଖଲା ବେଲୁ। ଇ ମୋର୍ ମନ୍, ଇ ମୋର୍ ମନ୍ ଲାଗେ ତ ନା ବନାରେ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ନବ ନବୀନା, ଆସରେ ମୋର୍ ଦୁତି ନବୀନା, ଆସରେ ମୋର୍ ବିଦୁ ବଦନା। ବାବରେ, ଦେଖ ତ ଆସୁଛନ୍ କାଁ ଯେ? ନାଇଁ ଆଏବାର୍ ତା? ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ଆରେ ଡେବିରି ନାକେ ତାର ନଥଟେ ପିନ୍ଧିଥା। ହେ ତାର ମୁହୁଁଟା ଯାଉଥା ଝକି, ମୁହୁଁଟା ଯାଉଥା ଝକି। ହେ ତାର ମୁହୁଁଟା ଯାଉଥା ଝକି ରେ ସୁନା, ମୁହୁଁଟା ଯାଉଥା ଝକି। ଆଗୋ ମତେ ଦେଖି କରି ହସି ଦେଲା ଯେନ୍ତା। ମୁଇଁ ତ ସେନୁ ନାଇଁ ପାରୁଛେ ଟାକି ରେ, ଆରୁ ସେନୁ ନାଇଁ ପାରୁଛେ ଟାକି। ସେନୁ କେନ୍ତା କଲୁ? ସେନୁ କେନ୍ତା କଲୁ? ବାବରେ, ହେତ୍କି ବେଲୁ ମୋର୍ ମନଟା ଇନେ ଅଛେ ବୁଝଛୁ କାଁ? ହଁ, ହଁ। ମୋର୍ ମନଟା ତାକର୍ ଠାନେ ରହିଗଲା ନା। ଆହା ରେ ଗୁଲଗୁଲା। ବାବରେ, ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ଆରେ ଡେବିରି ନାକେ ତାର ନଥଟେ ପିନ୍ଧିଥା। ଆରେ ମୁହୁଁଟା ଯାଉଥା ଝକି ରେ ସୁନା, ମୁହୁଁଟା ଯାଉଥା ଝକି। କଲେ କଲେ କରି ମୋର୍ ପାଶୁ ଚାଲିଗଲା। ତାକେ ଦେଖି ନାଇଁ ପାରୁଛେ ଟାକି, ସୁନା, ଦେଖି ନାଇଁ ପାରୁଛେ ଟାକି। ହେ ତାର୍ ମୁହୁଁ ନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ ରେ, ମହୁ କି ମିଠା ଯେ। ବାବରେ, ଇ ମୋର୍ ମନ୍ ଲାଗେ ତ ନା ବନା, ଇ ମୋର୍ ମନ୍ ଲାଗେ ତ ନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ମୋର୍ ସୁନା, ଆସରେ ମୋର୍ ନବ ନବୀନା, ଆସରେ ମୋର୍ ବିଦୁ ବଦନା, ଆସରେ ମୋର୍ ଦୁତି ନବୀନା। ଯେନ୍ତା ଥିଲା ଆଗ ଥିଲା ଗୁରୁ, ଆଉ ଇହାଦେ ନେନ। ହଁ, ହଁ। ହଁ, ହଁ, ହଁ। ବାବରେ, ହଁ। ଇଟା ବି କମ୍ କଳାକାରଟେ ନୁହେଁ। ହଁ, ହଁ। ଏଛେନ୍ ତ ଡ୍ରାଇଭର କାମ କରୁଛନ୍, ହଁ। ସେ ବାବୁ ବି ଆଗରୁ ଦୁତି ବାହାରୁଥି। ହଁ। ମୁଇଁ ତ ସତେ ଦୁତି ପଲେଇ ଆଇଲେ କାଁ ବୋଲୁତା। ବାବରେ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବୋଲନ୍ ଦେଖବା। ହରି ବୋଲ। ଆଉ ଥରେ ଦେଖବା। ହରି ବୋଲ। ଦୁତି ଗୋ, ତମେ ଯେନ୍ ଜାଗାରେ ବି ଅଛେ ବି ଜଲଦି ପଲେଇ ଆସ ମୋର ସଜନୀ। ଆଜ୍ ମୁଇଁ ଜଣେକେ ଦେଖିକରି ଭଲ୍ ପାଇ ଯାଇଛେଁ। ହଁ, ହଁ। ଦେଖ ତ, ତଥାପି ନାଇଁ ଆସବାର୍ ଯେ। ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର୍। ଆରେ କାଣା ମାଖିଥିଲା ଦି ଗୁଟା ଯେ ତାର୍। ହେ ତ ଯାଏ କହରି ମହକି ରେ ସୁନା, ଯାଏ କହରି ମହକି। ହେ ତ ଯାଏ କହରି ମହକି ରେ ସୁନା, ଯାଏ କହରି ମହକି। ଆରେ ଛମ୍ ଛମ୍ ବାଜୁଥା ପୈରି ପାଞ୍ଝଲ। ହେ ତାର୍ ଛମ୍ ଛମ୍ ବାଜୁଥା ପୈରି ପାଞ୍ଝଲ। ୟାର ଧକ୍ ଧକ୍ କରୁଥା ଛାତି ରେ ସୁନା, ଧକ୍ ଧକ୍ କରୁଥା ଛାତି। ଆରେ ତାକେ ନାଇଁ ପାଇଲେ, ଆରେ ତାକେ ନାଇଁ ପାଇଲେ ମୋହରା କାଏମି ରେ, ମୋହରା କାଏମି, ମୋହରା କାଏମି। ବାବରେ। ମୋହରା ନାଇଁ ଖାଇବୁ। କାଣା ଖାଇମି ସେ? ଟାଇମ୍ ପଲେ ସେ ଏକାଦଶ ପାଖର ପିଇଦେବୁ। ବାବରେ, ଯଦି ଆଜି ମୋର୍ ରାଧା ମାକେ ଯଦି ନାଇଁ ପାଇ ପାରୁଛେଁ ବଏଲେ, ହଁ। ବାବରେ, ହଁ। ଆଜି ମୋହରା ଖାଇମି ତ ଖାଇମି, ନାହେଲେ ଯେନ୍ ହେଲେ ଉଚକି ହେଇଯିମି, ହେଲା? ଏ ବା, ଉଚକି ନାଇଁ ହେବୁ। ହଁ। ଉଚକି ନାଇଁ ହେବୁ। କାଁ ହେସି କାଁ? ବାବରେ, ଆଗୋ ତାକେ ନାଇଁ ପାଇଲେ ମୋହରା ଖାଇମି ରେ, ମୋହରା ଖାଇମି, ମୋହରା ଖାଇମି। ଆରେ ତତେ ନାଇଁ ପାଇଲେ ମୋହରା ଖାଇମି ରେ, ମୋହରା ଖାଇମି ଗୋ, ମୋହରା ଖାଇମି। ଇଟା ମୂର୍ଖ ବିପିନ ଭାବନା, ଇଟା ମୂର୍ଖ ବିପିନ ରଚନା, ଇଟା ମୂର୍ଖ ବିପିନ ଭାବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୁତି ନବୀନା, ଆସରେ ମୋର୍ ନବ ନବୀନା। ରାଧା ମାଇକେ ମୁଇଁ ଦେଖଲା ବେଲୁ ରେ। ଦୁତି ଗୋ, ଜଲଦି ପଲେଇ ଆସ, ଜଲଦି ପଲେଇ ଆସ। ଆଗୋ ସେନ୍ଦୁରୀ ମୁହିଁକେ ମୁଇଁ ଦେଖଲା ବେଲୁ ରେ। ଆଖିକେ ମୁଇଁ ଦେଖିଲା ବେଲୁ, ଇ ମୋର୍ ମୁହଁ ଲାଗେ ତ ନା ବନାରେ ସୁନା। ଆସରେ ମୋର୍ ବିଦୁ ବଦନା, ଆସରେ ମୋର୍ ନବ ନବୀନା। ବାବୁରେ, ସମିଆ ବିତି ଗଲା ନା? ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ଆସ ଦୂତୀ ଗୋପପୁର ଲମ୍ପଟି, ତୁଇ ତ ଜାଣୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ମୋ ପୂର୍ବ କଥାକେ ନ ଜାଣୁ ତୁହି, ଧରରେ ମୋ ପୂର୍ବ କଥାକେ ନ ଜାଣୁ ତୁହି। ରାଧାକୁ ଭେଟାଇବୁ ପ୍ରାଣ ସହିରେ, ନହେଲେ ଗଲା। ଆଗୋ ଆସେ ମୋର ଦୂତିକା, ହେ ତୋର ମନୁ ତେଜି ଶଙ୍କା। ଆଗୋ ଆସେ ମୋର ଦୂତିକା, ତୋର ମନୁ ତେଜି ଶଙ୍କା। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ଲୋ, ଦୂତି ସହିରେ ମତେ ଅଣଙ୍ଗ ଦେଲାଡ଼େ ଦହି। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ଦୂତି ସହି ମତେ ଅଣଙ୍ଗ ଦେଲାଡ଼େ ଦହି ରେ। ଧନ ବରସାଇଲାନ ଭାଇ।